ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ସୀମନ୍ତିନୀସ୍ କୁଜିନ୍‌କେ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛୁଁ ଆମେ। ଆଉ ଆଜି ହଉଛେ ଆମର୍ ପ୍ରିନ୍ସିର ଭାତ ଖୁଆନି। ତ ଇଟା ମୁଇଁ ରେଡ଼ି ହେଲିନ, ବେହେରା ଆଜ୍ଞା ବି ଆମର୍ ରେଡ଼ି ହେଲେନ। ଆମେ ବାହାରମୁ। ଆପଣମାନେ ତ ଦେଖିଥିଲେ ଭିଡିଓ କାଲିରଟା, ଆଉ ଅଧା ସେୟାର କରିଛେଁ କାଣା କାଣା କରିଥିନୁ ତାର୍ ଆଗର୍ ଦିନରଟା। ଆଜି ଦେଖମା ଆମେ ଭାତ ଖୁଆନିରେ କେନ୍ତା କେନ୍ତା ହଉଛେ ସକାଲୁ। ଇଟା ଦେଖୁନ୍। ତ ଯିମା, ଚାଲୁନ୍ ମୋର୍ ସାଙ୍ଗେ ଆପଣମାନେ ବି, ଆଉ କେନ୍ତା କରି ଆମେ ସେଲିବ୍ରେଟ୍ କରୁଛୁଁ ଦେଖିବେ, ଏନ୍ଜୟ କରବେ। ବନ୍ଦ କରିଛନ୍ ଇଟା ମୋର୍ ବେହେରା ଆଜ୍ଞା। ଆଉ ଆପଣମାନଙ୍କୁ ତ କହିଥିନି, କାଲି ଯାଇଥିନୁ ଆମେ, ଫେର୍ ରାତି 9 ବଜେ ଆଡ଼େ ପଲେଇ ଆସ୍ନୁ। ଆସିକରି ହାଏ ସୁକେ ଶୁଇନୁ, ଗାଧି ପାଧି କରି ରେଡ଼ି ହେଇକରି ଇଟା ସକାଲୁ 8 ନି ବାଜବାର୍ ତକ୍, 7:30 ହେଇଛେ। ଯିମା, ଚାଲୁନ୍। ଆଉ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁନ ସକାଲୁ ସକାଲୁ ପୁରା, 7:30, 8 ବାଜିଥିଲା। ଆଲୁ ଚପ୍ ବନା ହେବାର୍ ଲାଗି ଇଟା ମସଲା ବନା ହେଇଛେ। ଆଲୁର ମସଲା ଦେଖୁନ୍ କେତେ ଟେଷ୍ଟି ଦିଶୁଛେ ପୁରା। ଆଲୁ ଚପ୍ ଇଟା ଛନା ହଉଛେ। ଦେଖୁନ୍, ରେଡ଼ି ହେଇଗଲାନ ଆଲୁ ଚପ୍, କେନ୍ତା ମସ୍ତ ହେଇଛେ ପୁରା, ବହୁତ ଟେଷ୍ଟି ବନା ହେଇଥିଲା, ଟେଷ୍ଟି ଲାଗୁଥିଲା। ଆଉ ଇଟା ବିରି ବରା ଛନା ହଉଛେ। ଦେଖୁନ୍ କେତେ ସାରା ବହୁତ ବହୁତ ବନା ହଉଛେ। ଆଜି ତ ନିନିର ଭାତ ଖୁଆନି ବେଲେ ବହୁତ ସାରା ଗେଷ୍ଟ ଆସବେ। ଆଉ ଇଟା 29 ତାରିଖ ତାର ଭାତ ଖୁଆନି ଥିଲା, ସୋମବାର ଦିନ। ଆଉ ମୁଇଁ ଭଏସ୍ ଓଭର କରୁଛେଁ, ଇଟା କେତେ ତାରିଖ ଆଜି କହୁନ୍ ତ? ଆଜି 2 ତାରିଖ। ବେଲେ ଭିଡିଓ ଦେଖମା ଆମେ ହେ 4-5 ତାରିଖ ତାର ଫାର୍ଷ୍ଟ ପାର୍ଟ ଦେଖି ସାରଲା ପରେ ଇଟା ସେକେଣ୍ଡ ପାର୍ଟ ଦେଖମା। ଏନ୍ତା ହେଇଯାଉଛେ ଟିକେ ଏଇ ନୂଆଖାଇ ଲାଗି। ଗାଁକେ ଗନୁ, 3-4 ଦିନ ଇଟା ରହିକରି ଆଇଛୁଁ ଇଟା, ବେଲେ ହେଥିର୍ ଲାଗି ମୁଇଁ ଆଉ ନି ଅପଲୋଡ୍ କରି ପାରବାର୍, ମାନେ ରେଗୁଲାରଲି ନୂଆ ଭିଡିଓ ମାନେ। ତାପରେ ନୂଆଖାଇର ଫିର୍ ଦେଖମା, ଆମର୍ ଯେତ୍କି ଯେତ୍କି ମୁଇଁ ସୁଟିଂ କରି ପାରିଛେଁ ସେଟା ମାନେ ଦେଖମା। ଆଉ ଆମର୍ ଗରମା ଗରମ ବିରି ବରା ହେଇଗଲାନ ଦେଖୁନ୍, ଆଲୁ ଚପ୍, ବିରି ବରା। ଆଉ ଗେଷ୍ଟ ବି ଆସି ବସିଲେନ, ଇହାଦେ ବଢ଼ା ବୁଢ଼ି କର୍ମା। ଇଟା ଗୁଲାବ ଜାମୁନ୍ ଅଛେ। ସବୁ ପୁରା ଟେଷ୍ଟି ବନେଇଥିଲା ପୁରା। ଆଉ ତରକାରୀ ବନା ହେଇଥିଲା, ଚଣା ଆଲୁର ତରକାରୀ। ଆଉ ଦେଖିବେ ଆପଣମାନେ, କଣ୍ଟିନ୍ୟୁ କରୁନ୍ ଭିଡିଓ। ଦେଖୁନ୍, ଇଟା ବଢ଼ା ବୁଢ଼ି ହଉଛେ ସବୁ ଟିଫିନ୍ ମାନେ। ଆଉ ଦେଖୁନ୍, ଗେଷ୍ଟ ମାନେ ଆସି ବସିଲେନ। ଇଟା ମୋର୍ ଶାଶୁ ଘରର୍ ସଭେ ଆସିଛନ୍ ନା, ଆପଣମାନେ ତ ସମସ୍ତଙ୍କୁ ଚିହ୍ନିଛନ୍ ମୋର୍ ଶାଶୁ ଘରର। ଆଉ ହେଟା ଦେଖୁନ୍, ନାନୀ ହାରେ ସଭେ ବସିଛନ୍। ଆଉ ଟିଫିନ୍ ପତର୍ ଦେମା ନାନୀ ଘରକେ, ହେନ୍ତା ଚାଲବା ଇହାଦେ ଆମର୍। ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡିଓ, ଦେଖୁନ୍, ଭଲ୍ ଲାଗ୍ବା, ଭଲ୍ ଲାଗ୍ବା ବୋଲି ଭାବୁଛେଁ। ହେଇଛି। ଏଦେ, ଏଦେ ଗୁବୁଲି, ଏଦେ ମୋ ରାନୀ, ଏଦେ ଡାଡୁ କରିଛି। ଏଦେ ଗୁଡଲି ରାନୀ, ଏ ଗୁଡଲି କାନା ବୁଲଛି ରେ ମୋର୍ ଗୁଡୁ ଗୁଡୁ? ଇ ଗୁଡୁ ଗୁଡୁ କାନା ବୁଲୁଛି ରେ? ଗୁଡୁ କାନା ବୁଲୁଛି? ଗୁଡଲି ରାନୀ କାନା ବୁଲୁଛି ରେ? ଆମର୍ ଗୁଡଲିଟା ଡାଡୁ ଡାଡୁ କରିଛେ ଗୁଡଲି। ଆଜି ଗୁଡଲି ଭାତ ଖାଇବା, ଇ ଗୁଡଲି ଭାତ ଖାଇବା, ଇ ସୁନା ଭାତ ଖାଇବା, ଇ ଗୁଡଲି ରାନୀ ଭାତ ଖାଇବା ନା ବେଟି? କିଏ ମାମ୍ ମାମ୍ କରବା? ତୁଇ କରବୁ, ସତେ? ମାମ୍ ହେନ୍ତା କରବ? ହେନ୍ତା ମାମ୍ ମାମ୍ କରସନ୍ ଧନ। କେନ୍ତା କରବ କହ ତ ଘେ? କେନ୍ତା କରବୁ ମାମା? ହଁ, ହଁ, ବୁଆ। ମାମାମ୍ କରବା ନା ବେଟି? କିଏ ମାମାମ୍ କରବା ରେ? ଆଜି କିଏ ମାମାମ୍ କରବା? ଇ ଗୁଡଲି ରାନୀ ମାମାମ୍ କରବା। ମୋର୍ ଗୁଡଲି ଆଜି ମାମାମ୍ କରବା। ମୋର୍ ଛୁନା ମାମାମ୍ କରବା ଆଜି। କିଏ ମାମାମ୍ କରବା ରେ? ଗୁଡଲି ରାନୀ ମାମାମ୍ କରବା କେଁ? ସତେ ମାମାମ୍ କରବ ଧନ ତମେ? ଏ ଗୁଡଲି, ମାମାମ୍ କରବ? କେନ୍ତା କରି କରବ ଗୋ ମାମାମ୍, ଟିକେ ବତ। ବତେଇ ଦିଅ ଟିକେ ମା ହେନ୍ତା। ହଁ, ହେନ୍ତା ମାମାମ୍ କରବ ଧନ। ଆର୍ ଘେ କହିଦିଅ ତ। ହେଲୋ ବୋଲି ଦିଅ ଘେ। ହେଲୋ ଫ୍ରେଣ୍ଡସ୍ ବୋଲି ଦିଅ। ହଁ, ହେଲୋ। ଆର୍ ଘେ କହିଦିଅ। ମାମା, ହଁ, ହେନ୍ତା ମାମ୍ କରବୁ। ହ୍ୟାଲୋ ଫ୍ରେଣ୍ଡସ୍, ମତେ ଆଶୀର୍ବାଦ କର, ମୋର୍ ଅନ୍ନପ୍ରାଶନ ଅଛେ ବୋଇଲେ। କହିଦେ। ଗୁଡଲି ନାନୀ ମାମାମ କରବା ନା ଗୁଡଲି? ଆସ ସମସ୍ତେ ବୋଲ, ଆଛ, ଆଛ ବୋଲ, ଆଛ ସମସ୍ତେ ବୋଲ ଦେ। ହଁ, ଆସ ବୋଲଛେ ମୋର୍ ଗୁଡଲି, ସମସ୍ତେ ଆସ, ମୋର୍ ଗୁଡଲି ଭାତ ଖୁଆନି କି। ମୋର୍ ଗୁଡଲିକେ ମାମାମ କରାବ ନା ବେଟି? ଇହାଦେ ହାବୁ କରବା ମୋର୍ ଗୁଡଲି, ଆରୁ ହାବୁ କରି ସାରିଲେ ରେଡି ହେବା। ଇମାଗୋ, ଇମାଗୋ, କାଁ ହେଲା, କାଁ ହେଲା? ହେତ୍କି କଥା ହେବନୁ କେ? ଗୁଡଲି ରାନୀ, ଦେଖ ରେ ବେଟି। ଏଦା, କ୍ୟା ହେଇଛେ? କ୍ୟାଡ଼େ ଦେଖ। ବୁବୁଲୁ, ବୁବଲି ରାନୀ। ବୁଲି ଯିବା ନା ବେଟା? ବୁଲି ଟିକେ ଯିମୁ ଆମେ। ହେଦେ, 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 ବୁଲି ଯାଉଛୁଁ। ତତେ ହୁଚକି ହଉଛେ ସୁନା? ଯିବୁ କେ? ବୁଲି ଯାଉଁ ବୋଲଛେ, ନି ବୋଲଛେ, ଦେଖ ତ ଆପା। ଘରେ ରହବାକେ ମନ୍ ନି କରବା। ବାଲ୍ ସବୁ ଘିଚି ଦେଲାନ। ଯିବୁ କେ? ଆଛ ଗୋ ଦିଦି ବୁଢ଼ୀ, ଆଛ। ଆଉ ଇଟା ଗୁଡଲି ଆମର୍ ବୁଲିଗଲା ଟିକେ। ଆଉ ଦେଖୁନ୍, ଇଟା ସବୁ ବାହାରେ ବି ଚେୟାର ମାନେ ପଡ଼ିଛେ। ଆପଣମାନଙ୍କୁ ଟିକେ ମୁଇଁ ଦେଖେଇ ଦଉଛେଁ। ସବୁଆଡ଼େ ପକା ହେଇଛେ ଚେୟାର ମାନେ ସବୁ ରୁମ୍‌ରେ। ଆଉ ଇଟା ସବୁ ଚାଲିଛେ ଦେଖୁନ୍ ଆମର୍ ନାସ୍ତା, ସମସ୍ତେ ବ୍ରେକଫାଷ୍ଟ ପତର୍ କରୁଛନ୍। ବହୁତ ସାରା ଗେଷ୍ଟ ଆସ୍ଲେନ ଆଉ ଚାଲିଛେ, ଆପଣମାନେ ଦେଖୁନ୍। ଆଉ ଇଟା ହଉଛନ୍ ମୋର୍ ଭାଇବ ଗୁଟେ, ମୋର୍ ମାଉସୀର ପୁଅର ବୋହୂ, ବଲାଙ୍ଗୀର ମାଉସୀ ଆସିଥିଲେ। ଆପଣମାନଙ୍କର ସାଙ୍ଗେ ଭିଡିଓ ବି ମୁଇଁ ସେୟାର କରିଛେଁ ମାଉସୀର। ତ ଆଉ ଇଟା ତ ଆମର୍ କ୍ରିସ୍, ଆପଣମାନେ ତ ଜାନିଛନ୍। ଆଉ ଇଟା ମୋର୍ ମାଉସୀ, ଇ ମାଉସୀଙ୍କର ବୋହୂ ହେଟା ବଲାଙ୍ଗୀରର ମାଉସୀ, ମାଉସୀକେ ଆପଣମାନେ ଚିହ୍ନିଛନ୍। ଆଉ ଇଟା ମୋର୍ ମାଇଁ। ଆଉ ଇଟା ସମସ୍ତେ ଅଛନ୍ ମୋର୍ ମା, ଆଉ ଇଟା ମୋର୍ ମାର ଯେନ୍ ଆପଣମାନେ ଜାନିଛନ୍ ଯେ ତାକର୍ ଏକାଦଶୀ ପାର୍ଟିର ସବୁ ମେମ୍ବର ମାନେ ଆସିଛନ୍। ବେଲେ ସେ ପାରାୟଣ ବି ହେବା ନା, କରାହେଇଛେ, ହେଥିର୍ ଲାଗି। ଆର୍ ଇଟା ମୋର୍ ଶାଶୁ ଘରର୍ ସମସ୍ତେ ଅଛନ୍, ଇନ ବସିଛନ୍। ବହୁତ ମାନେ ଭିଡ଼୍ ଭାଡ଼୍ ସବୁଆଡ଼େ ଥିଲା, ତ ଇ ରୁମ୍ ଖାଲି ଥିଲା ବେଲେ ଇନ ବସସୁଁ, ଭଲ୍ ଲାଗ୍‌ବା ବୋଇଲେ। ଆର୍ ଇନ ବସିଛନ୍ ଇଟା। ଆର୍ ଗୁଡଲି ଇଟା ଗାଧି ପାଧି କରି ରେଡି ହେଲାନ ଦେଖୁନ୍, ଆଉ ଶୁଇ ପଡ଼ିଥିଲା ରେଡି ରୁଡା ହେଇକରି। ଆପଣମାନଙ୍କୁ ଟିକେ ଇଟା ଦେଖେଇ ଦଉଛେଁ। ଆଉ ବହୁତ ଲୋକ୍ ଭିଡ଼୍ ଭାଡ଼୍ ଥି ଛୁଆମାନେ ଯେନ୍ତା ହେଲେ ଟିକେ ବିତବିତା ହେସନ୍, ବାକି ନିନି ନି ହେଇ, ବଢ଼ିଆ ପୁରା ଗରମ୍ ଥି ବି ଥିଲା ଚୁପଚାପ୍। ଆଉ ଇଟା ଦେଖୁନ୍ ତାର୍ ଥାଲି, ଇଟା ରୂପା ଗିନା ମାନଙ୍କୁ ଅଛେ ସବୁ, ମିଠା ଭାତ ଅଛି ଆଉ ଖିରି ଅଛି ଆଉ ମିଠା ଅଛି। ଆଉ ଇଟା ସମସ୍ତେ ଆସୁଛନ୍, ଗିଫ୍ଟ ମାନେ ଦଉଛନ୍, ଗୁଡଲିର ଲାଗି ଆନିଛନ୍ ଯାହା ଯାହା। ଆଉ ଇଟା ନାନୀ ହାରେ ଅଛନ୍, ଇଟା ବୋଇଲେ ଆମର୍ ଗୀତାର ସବୁ ମା ଘରର୍ ଯେତେ ଅଛନ୍ ସମସ୍ତେ, ଇଟା ତାକର୍ ଭାଉଜ ଆନ୍। ଆଉ ଇଟା ନାନୀ ଭାଇ ମାନେ ସଭେ ଅଛନ୍। ଆଉ ଇଟା ତାକର୍ ଭାଉଜର ମା। ଆଉ ଇଟା ନାନୀ। ଚାଲିଛେ ଦେଖୁନ୍, ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡିଓ, ଭଲ୍ ଲାଗ୍‌ବା। ଆଉ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଏନ୍ଜୟ କରୁନ୍। ଏଟା ବାପା ଏ ଗୁଡଲି ନାନୀକେ ଟିକେ ନଚଉଛନ୍, ଗେଲ କରୁଛନ୍। ହେଟା ଗୁଡଲି କାନ୍ଦୁଥିଲା ଟିକେ ତ ହେଥିର୍ ଲାଗି। ଆଉ ଇଟା ଗୁଡଲିକେ ଯେ ଯାହା ଗିଫ୍ଟ ଦେବାର୍ ଥିଲା ସମସ୍ତେ ଇଟା ଆମେ ଦଉଛୁଁ। ତ ଆମର୍ ଗୁଡଲି ଟିକେ କାନ୍ଦୁଛେ, ବିତବିତା ହେଇଯାଇଥିଲାନ, ପୁରା ଖୁବ୍ ଡେରି ହେଇଯାଇଥିଲାନ। ଦେଖୁନ୍ କାନ୍ଦୁଛେ, ଆର୍ ଏତେ ବେଲ୍ ବି ରହେଲା ଯେ ବହୁତ୍ ବଡ଼୍ ଏ। ଛୁଆ ଲୋକ୍ ଆମେ ତ ବିତବିତା ହେଇଯାଉଥିନୁ, ଯେତେ ଗରମ୍ ଲାଗୁଥିଲା ଯେ ନି କହୁନ୍ ନ ପୁରା। ଆଉ ଚାଲିଥିଲା ଏନ୍ତା ଆମର୍। ଆଉ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡିଓ, ଭଲ୍ ଲାଗ୍‌ବା ବୋଲି ଭାବୁଛେଁ। ଆଉ ଭଲ୍ ଲାଗ୍‌ବା ବେଲେ ଲାଇକ୍ କରିଦେବେ, ସେୟାର କରବେ, କମେଣ୍ଟ କରବେ। ଆଉ ଯେନ୍‌ମାନେ ନୂଆ ଅଛନ୍ ଚ୍ୟାନେଲ୍‌ରେ, ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍‌କେ, ପାଖେ ଯେନ୍ ବେଲ୍ ଆଇକନ୍ ଥିସି ହେଟା ବି ଦବେଇ ଦେବେ। ଆଉ ଠିକ୍ ଅଛେ, କଣ୍ଟିନ୍ୟୁ କରୁନ୍ ଭିଡିଓ, ଫେର୍ ପଛେ କଥା ହେମା।